ମତେ ଅନାରବାଲି ଛାଡ଼ିଦେଲୁ କେଁ? ଭରା ନଦୀର ପାଲେ। ହେବା ବୋଲି ଧାଇଁ ଆସିଥିଲି ତୋ ନିକେ ଗୋ ସବୁବେଲେ। ଜି ବୋଲି କଥା ଦେଉଥିଲୁ, ଦୁଇଟା ଲଢ଼ିଗଲେ। ହେବା ବୋଲି ଧାଇଁ ଆସୁଥିଲି ତୋ ନିକେ ଗୋ ସବୁବେଲେ। ଜି ବୋଲି କଥା ଦେଉଥିଲୁ, ତୁଇ କେତେ ଲଢ଼ିଗଲେ। କାଏଁ ଯେ ଯାଇଛୁ ତୁଇ ମୋର୍ ଲାଗି। ହଁ, କାଏଁ ଯେ ଯାଇଛୁ ତୁଇ ମୋର୍ ଲାଗି, ତୋତେ କିଛି ମୁଇଁ ନାଇଁ ମାଗି। ହେ ମତେ ଅନାରବଲି ଛାଡ଼ିଦେଲୁ କାଁ ଭରା ନଦୀର ପାଲେ। ହେ ମତେ ଅନାରବଲି ଛାଡ଼ିଦେଲୁ କାଁ ଭରା ନଦୀର ପାଲେ। ଜି ମାମୁଁ ଗୋ। ଶୁନୁଛନ୍ କେଁ ବୋଲୁଛେଁ? ଏ ମା, ଧୀରେ ଧୀରେ ହରବର ନାଇଁ ପୁତା। ଆଗୋ ମାମୁଁ, ହେଲେ ଗୁଟେ କଥା, ତମେ ମଝି ମଝି ଖୁତେଇ ହେବ ଯେ ହେବା, ତମେ ଭି କିନ୍ଦର। ଆ ଜାଗା ଛୋଟ ଅଛେ। ସତେ କେଁ? ଆଗୋ। ମତେ ଚଉଡ଼ା ଜାଗା ନି ହେଲେ ମତେ ନାଇଁ ପୁଷାଏ ମା। ତମେ ବଡ଼ ଲୋକ୍। ତମେ ବଡ଼ ଲୋକ୍। ଆଗୋ ମାମୁଁ, ହେ ନିଜର ବୋଲି କରି ଯାହାକେ ଭାବିଛେ, ସେ ତ ଦେଇଛେ ଚହରା, ସେ ତ ଦେଇଛେ ଚହରା। ମିଠା ମହୁ ଭାବି ଯାହା ବି ପିଇଛେ, ଟଟିନେ ଧରାଲା ଜହରା, ଟଟିନେ ଧରାଲା ଜହରା। ମୁଇଁ ତ ନିଜର ଲାଗି କେବେ କିଛି ନାଇଁ ମାଗି। ମୁଇଁ ତ ନିଜର ଲାଗି କେବେ କିଛି ନାଇଁ ମାଗି। କାଏଁ ଯେ ଯାଇଛୁ ତୁଇ ମୋର୍ ରାଗି? ମତେ ଅନାର ବଲି ଛାଡ଼ି ଦେଲୁ ଭରା ନଦୀର ପାଲେ। ମତେ ଅନାର ବଲି ଛାଡ଼ି ଦେଲୁ ଭରା ନଦୀର ପାଲେ। କାଏଁ ଯେ ଯାଇଛୁ ତୁଇ ମୋର୍ ରାଗି? କାଏଁ ଯେ ଯାଇଛୁ ତୁଇ ମୋର୍ ରାଗି? ତୋତେ କିଛି ମୁଇଁ ନାଇଁ ମାଗି। ମତେ ଅନାର ବଲି ଛାଡ଼ି ଦେଲୁ ଭରା ନଦୀର ପାଲେ। ମତେ ଅନାର ବଲି ଛାଡ଼ି ଦେଲୁ ଭରା ନଦୀର ପାଲେ। ମତେ ଅନାର ବଲି ଛାଡ଼ି ଦେଲୁ ଭରା ନଦୀର ପାଲେ। ତମର ନିନିକେ। ଆଗୋ, ମୋର୍ ନନୀ ଦିହେଁ କାଣା ଲାଗିଛେ? ତମର ନିନି କାଏଁ ସେ ଛେକି ହଉଛେ ମୁଇଁ ଆଇଲା ବେଲେ? ଯେ ତମେ ମୋର୍ ନନୀକେ ରୁଥି ନେବ, ମୋର୍ ନନୀକେ ରୁଥି ନେବ। ରୁଥି ଦେଖବାର କଥା କହୁଛ, ଘରକେ ନେମି। ଘରକେ ନେବ? ଓଏ! ଦମ ଅଛେ। ତମର ଡିଷ୍ଟ୍ରିକ୍ଟ କେନ୍ଟା? ସୋନପୁର। ସୋନପୁରୀ? ତମେ ସୋନପୁରୀ? ତମେ ସୋନପୁରୀ? ଆମରଟା? ମୁଇଁ ବର୍ତ୍ତମାନ ବଲାଙ୍ଗୀର ଥି ଅଛେଁ ତ ବଲାଙ୍ଗୀରିଆନ। କାଁ ବୋଇଲ? ବଲାଙ୍ଗୀର। ବଲାଙ୍ଗୀର। ବିଲକୁଲ। ମୁଇଁ ବଲାଙ୍ଗୀରେ ରହୁଛେଁ ତ ବଲାଙ୍ଗୀରିଆନ ନି ହେମି? ସୋନପୁର ନାଇଁ ବରାତି ଆସେ ତମର ବଲାଙ୍ଗୀର କେ। ସୋନପୁରିଏ ପଚବୁ ଦିଏ ତମେ। ନାଇଁ ଗୋ ମା, ହେଟା ଭୁଲ କହେଲ। ବୌଦ୍ଧ ଆର୍ ସୋନପୁର ତ ଗୁଟେ ଗୋ। No, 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 do you something. କିଏ କହେଲା? ବୌଦ୍ଧ ଆର୍ ପଚବୁ ଦିଏ ବଲସନ୍। ଆର୍? ତମର ନିନି ବୌଦ୍ଧ କି ନି? ଇଏ ପଛେ ଭାବୁଥିବା କିଆ? ମାମୁଁ ଗୋ, ସୋନପୁରିଆ ଗାଈ ଆର୍ ଟିଟଲାଗଡ଼ିଆ ମାଇ। ଆଗୋ, ଯଦି ସେଥିର୍ ଜବାବ ନେବ, ଆଏବ ଇରକେ ଧାଇ। କାଁ କରି? ତମର ବୌଦ୍ଧିଆ ଯେନ୍ ହାଇ କିନି, ଆମର ସୋନପୁରିଆ ଯେନ୍ ଦେଖିଲେ ଯଦି ହାଇ ମାରୁଥିବ, ସେନେ ଦେମୁ କହି। ହେନ୍ତା ନି ବୋଲନ ଗୋ ମାମୁଁ, ମାମୁଁ ଗୋ। Touch your mouth and close your ଥୁତନା ବୋଲସନ୍। ଆଗୋ ମାମୁଁ, ମିର୍ଚା ଟୁବଲି ଅନେ, ଆମେ କହେଲେ ଚରଚର ଅଛେ, ତମେ କହେଲେ ବନେ। ନାଇଁ, ତମରଟା ସିରମୁଖର, ମୋରଟା ବୋଲି ଥୁତନା। ନି, ନି, ତମରଟା ସିରମୁଖର, ମୋ ନୁନିଟା ଥୁତନା। ସତେ କେଁ? ଯେ ମାମୁଁ ଗୋ, ମା ଶୁନଲେ କେଁ ବୋଲୁଛେଁ? କେନ୍ତା ଆଘ ଲାଗୁଛନ୍ ଦେଖନ। କହ ତ। ହଏ। ନୂଆଖାଇ ବି ଗଲା। ହଁ। ଇଟା 3 ନମ୍ବରଟା ଆସିଛେ। ହଁ। 3 ନମ୍ବରଟା। ଯେ ଶୁନବେ, ନେହେଲେ ନାଇଁ ଶୁନନ୍।